ଚାର୍ ରାଜ୍ୟସଭା ଆସନ ଲାଗି ପ୍ରାର୍ଥୀ ଘୋଷଣା କଲା ବିଜେଡି। ପଶ୍ଚିମ ଓଡ଼ିଶା ଆଦିବାସୀ ନେତା ନିରଞ୍ଜନ ବିଶିଙ୍କୁ ପ୍ରାର୍ଥୀ କରି ସରପ୍ରାଇଜ କାର୍ଡ ଖେଳିଲେ ନବୀନ। ସୁଲତା ଦେଓ, ମାନସ ମଙ୍ଗରାଜ ଆର୍ ସସ୍ମିତ ପାତ୍ରଙ୍କ ନାଁ ନେଧିଲ ମୋହର। ବ୍ରଜରାଜନଗର ବାଇ-ଇଲେକ୍ସନ ଲାଗି ଆଏଜ୍ ସରୁଛେ ପ୍ରଚାର। ଶେଷ ଦିନେ ଭୋଟରକୁ ମନାବାର୍କେ ତିନ୍ ମୁଖିଆ ଦଲର ଚେଷ୍ଟା। ସିଆଡ଼େ 31 ତାରିଖ ଭୋଟ ଲାଗି ନିର୍ବାଚନ କମିଶନଙ୍କର ସଜବାଜ। ବୌଦ୍ଧ ମ୍ୟୁଜିୟମନେ ଥିବାର ପୁରୁଣା ଟ୍ରେଜେରୀନୁ ମିଲଲା ଶହ ଶହ ବଛର ତଲର ପୁରୁଣା ଗହନା। ଟ୍ରେଜେରୀ ସଫା କଲା ବେଲକେ ବାହାରଲା ରୂପାର ଗହନା। ଅଫିସର ପୁଲିସଙ୍କର ଉପସ୍ଥିତିନେ ସଫା କରୁଛନ୍ ସୁନାରୀ। ଶହ ଶହ ଏକର ଜଙ୍ଗଲ କାଟିକରି ପକଉଛନ୍ ଚାଷ। ପ୍ରମାଣ ନଷ୍ଟ କରବାର୍ ଲାଗି ପୁଡ଼େଇ ଦଉଛନ୍ ଦାମକିଆ କାଠ। ବନ ବିଭାଗର ନାକ ତଲେ ଚାଲିଛେ ସବୁ କାରନାମା। ଦେବଗଡ଼ ଜିଲ୍ଲା ବାରକୋଟ ବନାଞ୍ଚଳନୁ ଆସିଛେ ଅଭିଯୋଗ। ସମ୍ବଲପୁରର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରାକେ ସଫଲ କରବାର୍ ଲାଗି ଅଣ୍ଟା ଭିଡ଼ିଲେ ଜଏଣ୍ଟ କମିଟି। ଧୁମଧାମନେ ଯାତ୍ରା ମନାବାର୍ ଲାଗି ଖର୍ଚ୍ଚା କରବେ ପାଖାପାଖି 1 କୋଟି ଟଙ୍କା। ପ୍ରସେସନ ଥି ସାମିଲ ହେବେ 5000ନୁ ଏତକା କଳାକାର। ଏବାର କାଇଲକେ ସାବିତ୍ରୀ ଉଆଁସ ବ୍ରତ ଲାଗି ପୂଜା ବଜାରେ ଜୋର ଭିଡ଼। ବଜାରୁ ନିଜର ମନପସନ୍ଦର ଫଲ ଘିନି ନଉଛନ୍ ଲୁକେ। ସବୁ ମହଙ୍ଗା ହେଇଥିବା ଲାଗି ବଢୁଛି ରିସ୍ମି। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମିତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଓଡ଼ିଶାନୁ ରାଜ୍ୟସଭାର ଚାର୍ ଆସନ ଲାଗି ପ୍ରାର୍ଥୀ ଘୋଷଣା କରିଛେ ବିଜେଡି। ବିଜେଡି ମୁଖପାତ୍ର ସସ୍ମିତ ପାତ୍ର, ରାଜ୍ୟ ସରକାରଙ୍କର ଗଣମାଧ୍ୟମ ପରାମର୍ଶଦାତା ମାନସ ମଙ୍ଗରାଜ, ବିଜେଡି ନେତ୍ରୀ ଆର୍ ମୁଖପାତ୍ର ସୁଲତା ଦେଓ ଆର୍ ଆଦିବାସୀ ନେତା ନିରଞ୍ଜନ ବିଶିଙ୍କୁ ପ୍ରାର୍ଥୀ କରିଛନ୍ ବିଜେଡି ସୁପ୍ରିମୋ ନବୀନ ପଟ୍ଟନାୟକ। ଆଗ ଟର୍ମନେ ରାଜ୍ୟସଭା ସାଂସଦ ହିସାବେ କାର୍ଯ୍ୟକାଳ ସରୁଥିବାର ସସ୍ମିତ ପାତ୍ରଙ୍କୁ ଦଲ ଫେର୍ ଥରେ ପ୍ରାର୍ଥୀ କରିଛେ। ତେବେ ନୂଆ ଚେହେରା ହିସାବେ ମାନସ, ସୁଲତା, ନିରଞ୍ଜନ ରାଜ୍ୟସଭା ପ୍ରାର୍ଥୀ ହେଇଛନ୍। ବଡ଼ା ଦିନ ଧରିକିରି ଗଣମାଧ୍ୟମନେ ରାଜ୍ୟ ସରକାରଙ୍କର ତରଫୁ ରଖୁଥିବାର ସୁଲତା ପ୍ରାର୍ଥୀ ହେଇଛନ୍। ପ୍ରାର୍ଥୀ ଘୋଷଣା ଉତାରୁ ପ୍ରତିକ୍ରିୟା ରଖି ସସ୍ମିତ କହିଛନ୍ ଯେ ଜଣେ ନବାଗତ ହିସାବେ ମୁଖ୍ୟମନ୍ତ୍ରୀ ତାଙ୍କର ଉପରେ ଫେର୍ ଆସ୍ଥା ପ୍ରକଟ କରିଛନ୍। ସେ ନବୀନଙ୍କର ନେତୃତ୍ୱନେ କାମ ଜାରି ରଖବେ ବଲିକରି ସସ୍ମିତ କହିଛନ୍। ଓଡ଼ିଶାର ହକ୍ ଲାଗି ଦିଲ୍ଲୀନେ ଯୁକ୍ତି ଉପସ୍ଥାପନ କରବେ ବଲିକରି ସେ କହିଛନ୍। ସେନ୍ତା ପ୍ରାର୍ଥୀ ହିସାବେ ବଛା ହେଇଥିବା ନବୀନକୁ ଧନ୍ୟବାଦ ଜନେଇଛନ୍ ମାନସ। ରାଜ୍ୟର ଆବାଜକେ ଦିଲ୍ଲୀ ଦରବାରନେ କହେବେ ବଲିକରି ସେ କହିଛନ୍। ପ୍ରାର୍ଥୀ ହିସାବେ ମନୋନୀତ ହେଇଥିବାନୁ ସୁଲତାଙ୍କ ଆଁଖିନେ ଲୁହ ଆସି ଯାଇଥିଲା, ଖୁସିନେ ସେ କାନ୍ଦି ପକେଇଥିଲେ। ସେ ରାଜ୍ୟର ଆବାଜକେ ଦିଲ୍ଲୀନେ ପହଞ୍ଚାବେ ବଲିକରି କହିଛନ୍। ସେନ୍ତା ନିରଞ୍ଜନ ଭିଲ୍ ମୁଖ୍ୟମନ୍ତ୍ରୀଙ୍କୁ ଧନ୍ୟବାଦ ଜନେଇଛନ୍। ଆଦିବାସୀଙ୍କର ସ୍ୱାର୍ଥ ଲାଗି ଲଢ଼େଇ କରବେ ବଲିକରି ସେ କହିଛନ୍। ଏବେ ଆଦିବାସୀ, ଦଳିତ, ଓବିସି, ଶ୍ରମିକ ଏବଂ କୃଷକ, କୃଷି ସମସ୍ତଙ୍କର ପାଇଁ ମୁଁ ଲଢ଼ୁଥିଲି ଏବଂ ଏବେ ଏଇ ଆମର ଯେଉଁ ଯାହା ଲଢ଼େଇ ରହିଛି ଯେ ସରକାରଙ୍କ ତରଫରୁ ଯାହା ଯୋଜନା ରହିଛି, ବିକାଶମୂଳକ ଯୋଜନା କୃଷି ଏବଂ କୃଷକମାନଙ୍କ ପାଇଁ, ଶ୍ରମିକମାନଙ୍କ ପାଇଁ, ଆଦିବାସୀ ଦଳିତମାନଙ୍କ ପାଇଁ, ଶିକ୍ଷା କ୍ଷେତ୍ରରେ, ସ୍ୱାସ୍ଥ୍ୟ କ୍ଷେତ୍ରରେ, କୃଷି କ୍ଷେତ୍ରରେ, ଜଳସେଚନ କ୍ଷେତ୍ରରେ, ସବୁ କ୍ଷେତ୍ରରେ ମୁଁ ଏଇ କାର୍ଯ୍ୟକୁ, ସରକାରଙ୍କର ଯୋଜନା ଗୁଡ଼ିକୁ ମୁଁ ଲୋକଙ୍କ ପାଖରେ ପହଞ୍ଚାଇବି ଏବଂ କାର୍ଯ୍ୟ କରିବି। ସମସ୍ତଙ୍କୁ ସଚେତନତା କାର୍ଯ୍ୟ କରିକିରି ସରକାରଙ୍କ ଯେଉଁ ଓଡ଼ିଶାକୁ ଏକ ନମ୍ବର ରାଜ୍ୟରେ କରିବା ପାଇଁ ଯେଉଁ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକ ଯାହା ତାଙ୍କର ସ୍ୱପ୍ନ ଏବଂ ଲକ୍ଷ୍ୟ ଏବଂ ଉଦ୍ଦେଶ୍ୟ ଅଛି, ଓଡ଼ିଶାକୁ ଯେହେତୁ ଆମର ମୁଖ୍ୟମନ୍ତ୍ରୀ ହେଉଛନ୍ତି ଭାରତର ଶ୍ରେଷ୍ଠ ପ୍ରଶାସକ, ତାଙ୍କର ସ୍ୱଚ୍ଛ ଶାସନ, ତାଙ୍କର ନିର୍ମଳ ଭାବମୂର୍ତ୍ତି, ସେଇଟାକୁ ଆମେ ବଜାୟ ରଖିବୁ ଏବଂ ବିଜେଡ଼ି ସୁପ୍ରିମୋ ଯାହା ସବୁ ଆଦେଶ ଦେବେ, ନିର୍ଦ୍ଦେଶ ଦେବେ, ଯାହା ସବୁ ଦାୟିତ୍ୱ ଦେବେ, ସେଗୁଡ଼ିକୁ ଆମେ ସମ୍ପୂର୍ଣ୍ଣ ଭାବରେ ସଠିକ୍ ଭାବରେ ନିର୍ବାହ କରିବୁ। ସିଆଡ଼େ ଯେ ନିରଞ୍ଜନକୁ ବିଜେଡି ପ୍ରାର୍ଥୀ କଲା ଉତାରୁ ପଶ୍ଚିମ ଓଡ଼ିଶା ଆଦିବାସୀ ସମାଜ ଥି ଚର୍ଚ୍ଚା ଜୋର ଧରିଛେ। ଗଲା 15 ବଛର ହେବା ନିରଞ୍ଜନ ରାଜ୍ୟ ବିଜେଡି ସରକାର ବିରୋଧନେ ଆନ୍ଦୋଳନ ଚଲେଇଛନ୍। ରାଜ୍ୟ ସରକାରକୁ ଆଦିବାସୀ ବିରୋଧୀ ବୋଲି କହୁଥିଲେ। ଏନ୍ତା କି ବିଜେଡିକେ ବୟକଟ କରବା ଲାଗି କହିଥିଲେ। ଗଲା ପଞ୍ଚାୟତ ଭୋଟ ବେଲକେ ରିଜର୍ଭେସନ ଇସ୍ୟୁକେ ନେଇକରି ପଶ୍ଚିମ ଓଡ଼ିଶାନେ ଜୋରଦାର ଆନ୍ଦୋଳନ କରିଥିଲା ଆଦିବାସୀ ସଂଘ। ଆର୍ ନେତୃତ୍ୱ ନେଇଥିଲେ ନିରଞ୍ଜନ ବିଶି। ଗାଁ ଗାଁନେ, ସାହି ବସ୍ତିନେ ବିଜେଡି ଦଲକେ ରାଜନୈତିକ ବାସନ୍ଦ କରବା ଲାଗି ଆହ୍ୱାନ ଦେଇଥିଲେ। ବିଜେଡି ନେତାଙ୍କୁ ବୟକଟ କରବାରକେ ଧମକ ଦେଇଥିଲେ। ବିଜେଡି ସରକାର ବିରୋଧନେ ମହା ଆନ୍ଦୋଳନ ବା ଉଲଗୁଲାନର ଡାକରା ଦେଇଥିଲେ। ବଲାଙ୍ଗୀର କଲେକ୍ଟରଙ୍କର ଅଫିସକେ 5 ଘଣ୍ଟା ଧରି ଘେରାଉ ରଖିଥିଲେ। ଇତାର ସାଙ୍ଗେ ରାଜ୍ୟ ସରକାର ଆର୍ ମୁଖ୍ୟମନ୍ତ୍ରୀଙ୍କର ପୋଷ୍ଟର ବ୍ୟାନରକେ ଭାଙ୍ଗି ରୁଜି ଦେଇଥିଲେ। ଆର୍ ଇ ଆନ୍ଦୋଳନର ନେତୃତ୍ୱ ନେଇଥିଲେ ଏବର ରାଜ୍ୟସଭା ପ୍ରାର୍ଥୀ ନିରଞ୍ଜନ ବିଶି। ଇତାର ପରେ ଆମେ ଯେନ୍ ଓଡ଼ିଶା ସରକାର ବିଜେଡି ସରକାର ପୁରାପୁରି ଆମକୁ ଯେନ୍ତା ରାଜନୈତିକ ବାସନ୍ଦ କରିଛେ, କୁଟା କାଟି ଦେଇଛେ, ପଞ୍ଚାୟତ ଇଲେକ୍ସନରୁ ଆମକୁ ପୁରାପୁରି ଭାବରେ ବୟକଟ୍ କରିଦେଇଛେ। ସେଥିର୍ଲାଗି ଆମେ ଓଡ଼ିଶା ସରକାରକେ, ବିଜେଡି ଦଲକେ, ବିଜେଡି ନେତାମାନକୁ, ପାର୍ଟିକୁଲାରଲି ବିଜେଡି ଦଲକେ ପୁରାପୁରି ରାଜନୈତିକ ବାସନ୍ଦ କର୍ମୁ। ଏବଂ କୌଣସି ବିଜେଡି ଦଲର ରାଜନେତା କୌଣସି ଗାଁକେ ପଶି ନି ପାରେ, ପଶଲେ ପୁରାପୁରି ଆମେ ବି ତାଙ୍କୁ ବୟକଟ୍ କର୍ମୁ। ଓଡ଼ିଆ ସିନେମାର ପପୁଲାର ଗୀତ, ପାନ ଗୁଆ ଖଇର ଗୁଆ କାତି, ଭଲ ବ୍ୟବସାୟ ରାଜନୀତି। ଗଲାକାଲି ରାଜ ସରକାରଙ୍କୁ ଆଦିବାସୀଙ୍କର ସ୍ୱାର୍ଥ ବିରୋଧୀ କହିକରି ଗର୍ଜୁଥିଲେ, ବର୍ଷୁଥିଲେ, ବିଦ୍ରୋହୀ ଥିଲେ। ଆର୍ ଇହାଦେ ରାଏତ ପହେଲା ଜାଏତ୍ ବଦଲିଗଲା, ଦଳର ବିକଳ୍ପ ହେଲେ, ଆଦିବାସୀ ସଙ୍ଗରେ ଫାଟ୍। ବଲାଙ୍ଗୀରରୁ କ୍ୟାମେରା ପର୍ସନ ସନ୍ତୋଷ ତରାଇଙ୍କର ସାଙ୍ଗେ ମନୋରଞ୍ଜନ, ଓଟିଭି। ବ୍ରଜରାଜନଗର ବାଇ ଇଲେକ୍ସନ ଲାଗି ଆଏଜ୍ ସରୁଛେ କ୍ୟାମ୍ପେନ୍। ଶେଷ ଦିନେ ଭୋଟରକୁ ମନାବାରକେ ଜି ଜାନ୍ ଲଗେଇ ଚେଷ୍ଟା କରୁଛନ୍ ତିନ୍ହି ଲିଡ୍ ଦଲର ପ୍ରାର୍ଥୀ ଆର୍ ନେତା। ପ୍ରଚାର ଆଏଜ୍ ଶେଷ ଦିନ ଥିବାନୁ ସବୁ ପ୍ରାର୍ଥୀଙ୍କର ପାସେ ଆର୍ ମାତ୍ର କିଛି ସମୟ ରହିଛେ। ବିଜେପି ପ୍ରାର୍ଥୀ ରାଧାରାଣୀ ପଣ୍ଡା ଆର୍ ଦଲର ଅଲଗା ହେଭିୱେଟ୍ ନେତାମାନେ ଗାଁକେ ଗାଁ ଆର୍ ଘରକେ ଘର ଯାଇ ପ୍ରଚାର କରୁଛନ୍। ଗଲାକାଲି ପ୍ରଦୀପ ପୁରୋହିତ, ସୁରମା ପାଢ଼ୀ, ସବିତା ନନ୍ଦ, ପିଙ୍କି ପ୍ରଧାନ ବିଜେପି ପ୍ରଚାରରେ ସାମିଲ ହେଇଥିଲେ। ବିଜେଡି ପ୍ରାର୍ଥୀ ଅଲକା ମହାନ୍ତିଙ୍କ ଲାଗି ଦଲର କେତନେ ପୁରଖା ନେତା ସାମିଲ ହେଇଛନ୍। ତାଙ୍କ ଲାଗି ଶାସକ ଦଲର ମାଲ ମାଲ ନେତା ଆର୍ ମନ୍ତ୍ରୀଙ୍କୁ ପ୍ରଚାର ମଇଦାନରେ ଦେଖବାରକେ ମିଲିଛେ। କଂଗ୍ରେସ ତରଫୁ ପିସିସି ସଭାପତି ଶରତ ପଟ୍ଟନାୟକ, ଏମଏଲଏ ଦଲ ନେତା ନରସିଂହ ମିଶ୍ର, ପୁରଖା ନେତା ତାରାପ୍ରସାଦ ବାହିନୀପତି ଦଳୀୟ ପ୍ରାର୍ଥୀ କିଶୋର ପଟେଲଙ୍କ ଲାଗି ଭୋଟ ମାଗୁଥିବାର ଦେଖବାରକେ ମିଲିଛେ। ଆଏଲା 31ନେ ବ୍ରଜରାଜନଗର ବାଇ ଇଲେକ୍ସନ ଲାଗି ଭୋଟ ହେବା। ତେବେ ଆଏଜ୍ ହଉଛେ ଶେଷ ଦିନ ପ୍ରଚାରର, ହେଥିର୍ଲାଗି ସନ୍ଧ୍ୟା 6 ବଜେ ପ୍ରଚାର ସରିଯିବା। ହେଥିଲାଗି ନିଜର ଭୋଟ ମାଗୁଛନ୍ ପ୍ରାର୍ଥୀମାନେ, ନିଜର ଭୋଟ ଲାଗି ଜି ଜାନ୍ ଲଗେଇ ଦଉଛନ୍। ହେଲେ ଇହା ଚିହ୍ନି ଯିମା ସଞ୍ଜୟଙ୍କର ପାଖେ, ଆମର ସମ୍ବଲପୁର ବ୍ୟୁରୋ ଚିଫ୍ ସଞ୍ଜୟ। ଆର୍ କିଛି ସମୟ ପ୍ରଚାର ସରିଯିବା, ତାରପରେ ସଜବାଜ ଚାଲବା ଭୋଟ ଦିନ ଲାଗି। ଆପଣ କେନ ଅଛନ୍, କେନ୍ତା ଦେଖୁଛନ୍ ହେନର ଚିତ୍ର? ନିର୍ବାଚନ ପ୍ରଚାର ଶେଷ ଦିନ ଆର୍ ହେଥିଲାଗି ଭିନେ ଭିନେ ଦଲର ପ୍ରାର୍ଥୀମାନେ, ସମର୍ଥକମାନେ ଭିନେ ଭିନେ ଠାନକୁ ଯାଇଥିଲେ। ସେଠାନେ ସେମାନେ ନିର୍ବାଚନ ସଭା କରିଥିଲେ, ଭୋଟରମାନଙ୍କୁ ଟାଣବାର୍ ଲାଗି ଭିନେ ଭିନେ ପ୍ରତିଶ୍ରୁତି ଦେଇଥିଲେ। ଆର୍ ନିର୍ବାଚନ ପ୍ରଚାର ସରଲା, ତା ସାଙ୍ଗେ ସାଙ୍ଗେ ପ୍ରଶାସନ ତରଫରୁ ଭୋଟ ଲାଗି, ପୋଲିଂ ଲାଗି ମଧ୍ୟ ପ୍ରସ୍ତୁତି ସରିଛେ। ଇତାର ଭିତରେ ଭିନେ ଭିନେ ପୋଲିଂ ଷ୍ଟେସନକେ ପୋଲିଂ ପାର୍ଟି ଯାଇଛନ୍। ଆମେ ଅଛୁ ଇହାଦେ ବ୍ରଜରାଜନଗର ଗୋଟେ ପୋଲିଂ ଷ୍ଟେସନ ଠାନେ। ଏଠାନେ ପୋଲିଂ ପାର୍ଟି ପହଞ୍ଚି ସାରିଛନ୍। କେନ୍ତା କରି ତୟାରୀ ଚାଲିଛେ ଭୋଟ ଲାଗି ଆମେ ଦେଖମା। ଏ ଉପରେ ଆପଣ ଦେଖୁଛନ୍, ଏ ଯେନ୍ ଅଛି ବ୍ରଜରାଜନଗର, ଯେନ୍ ଅଛି, ଏଇ ସ୍କୁଲ ଅଛି ବ୍ରଜରାଜନଗର ଅଞ୍ଚଳର ଗଣଘୋରା ହାଇସ୍କୁଲ। ଗଣଘୋରା ହାଇସ୍କୁଲ ଭିତରେ ଏଠାନେ ତିନିଟା ବୁଥ ହେଇଛେ। ତିନିଟା ବୁଥ ଭିତରେ ଆପଣ ପୋଲିଂ ପାର୍ଟି ପହଞ୍ଚି ସାରିଛନ୍। ଏ ବାବଦ ଆମେ ଅଧିକା ଜାନମା। ଆମର ସାଙ୍ଗେ ସେକ୍ଟର ଅଫିସର ବି ଅଛନ୍, ପହଞ୍ଚିଛନ୍। ସେ ଭିନ୍ନ ଭିନ୍ନ ସ୍କୁଲକୁ ଯାଇକରି ସ୍ଥିତି ପରଖୁଛନ୍। ପହଲା ତାଙ୍କ ପ୍ରତିକ୍ରିୟା ଟିକେ ନେଇଯିମା। ଆଜ୍ଞା, ଯେନ୍ 31 ତାରିଖ ପୋଲିଂ ହେବା, ଏଠାନେ କେତେଟା ବୁଥ ଅଛେ ଆର୍? ତିନିଟା ବୁଥ ଅଛେ ଆଜ୍ଞା, ତିନିଟା ବୁଥ ଅଛେ, 22, 222, 223, 224। ତିନିଟା ବୁଥ, ଏଟା ମଡେଲ ବୁଥ ହେଇଛି, କରାହେଇଛି। ଆଉ ସେମିତି ପ୍ରସ୍ତୁତି ଚାଲିଛି, ସେ ପାର୍ଟି ମାନେ ତ ଆସିଯାଇଛନ୍ତି ସମସ୍ତେ। ଆପଣ କାଣା ଯାଞ୍ଚ କରୁଛନ୍ତି ଏଠାନେ? ଆମେ ସାର୍, ପାର୍ଟି ଠିକ୍ ଅଛନ୍ତି କି ନାହିଁ, ତାଙ୍କ ହେଲ୍ଥ ଆଉ ତାଙ୍କ ସବୁ ମେସିନ୍ ଫେସିନ୍ ସବୁ ଠିକ୍ ଅଛି କି ନାହିଁ, ପ୍ରିପାରେସନ୍ କେମିତି ଚାଲିଛି, ସବୁ ଦେଖୁଛୁ। ଜଣେ ସେକ୍ଟର ଅଫିସରଙ୍କ ଅଣ୍ଡରରେ କେତେଟା ଆସୁଛି, କେତେଟା ବୁଥ? 8ଟା, 10ଟା, 12ଟା ବି ହେଇପାରେ ସାର୍। ଆପଣଙ୍କ ଅଣ୍ଡର ଯେତେ ଆଠଟା ଅଛି, ଆପଣ ସବୁଠାନକୁ ଇହାନେ ଯିବେ? ଯିବେ, ଯିବା ବୁଲିକି, ହଁ। ଆପଣ ସେକ୍ଟର ପୋଲିସ ଅଫିସର ବି ରହୁଛନ୍ତି। ଦେଖନ୍ତୁ, ପୋଲିସ ସୁରକ୍ଷା କର୍ମୀମାନେ ମଧ୍ୟ ପହଞ୍ଚନ୍, ଓଏପିଏଫ୍ ର ଯବାନ ମାନେ ମଧ୍ୟ ପହଞ୍ଚି ସୁରକ୍ଷା ଦାୟିତ୍ୱ ଯେନ୍ମାନେ ଅଛନ୍, ସେମାନେ ବି ଆସିକି ପହଞ୍ଚିଛନ୍ ପୋଲିଂ ଷ୍ଟେସନ ଠାନେ। ଆଜ୍ଞା, ଆପଣ ପ୍ରିଜାଇଡିଂ ଅଫିସର ଅଛନ୍? ଏଇ ଯେନ୍ ବୁଥ 222 ନମ୍ବର ବୁଥ, କେତେ ଜଣ ଭୋଟର ଅଛନ୍? ଆମର ଏଠି 661 ଜଣ ଅଛନ୍। କାଣା କାଣା ଭୋଟିଂ ଇନଷ୍ଟ୍ରୁମେଣ୍ଟ ନେଇକରି ଆସି ପହଞ୍ଚିଛନ୍? ଆମେ ଇଭିଏମ୍ ମେସିନ୍ ଆଣିଛୁଁ, ଯେନ୍ଟା କି ଆମର ତିନିଟା ରହୁଛେ, ଗୋଟେ ବ୍ୟାଲଟ୍ ୟୁନିଟ୍, ଗୋଟେ ଭିଭିପାଟ୍, ଗୋଟେ କଣ୍ଟ୍ରୋଲ ୟୁନିଟ୍। ତାପରେ ଆହୁରି ଅନେକ କାଗଜ ପତ୍ର ବି ଅଛେ, ବହୁତ ପ୍ରକାରର ଅଛେ। ପୋଲିସ ବି, ଯେନ୍ ପୋଲିସ ଫୋର୍ସ ଯେନ୍ ଅଛନ୍ ସୁରକ୍ଷା? ହଁ, ପୋଲିସ ବାହିନୀ ପ୍ରଥମ ସୁରକ୍ଷା ଲାଗି। 31 ତାରିଖ ଦିନ ପହିଲା ବୋଧେ ଇଭିଏମ୍ ଟେଷ୍ଟିଂ ହେବା ପହିଲା, ମକ୍ ପୋଲ୍ ହେବା ପହିଲା। 50ଟା ମକ୍ ପୋଲ୍ କରାଯିବା, ତାପରେ ତାକେ କ୍ଲିୟର କଲା ପରେ ଆକ୍ଚୁଆଲ ଭୋଟଟା ଆରମ୍ଭ ହେବା। ଆପଣ ଯେନ୍ ଇସ୍ୟୁ କରାଲେ, ମେସିନ୍ ସବୁ ନେଇକରି ଆସଲେ, ହେତିକି ବେଲେ ଟେଷ୍ଟ କରାହେଇଛେ, ଗୁଟେ ଥର ଟେଷ୍ଟ ହେଇଛେ କି ଟେଷ୍ଟ ନାଇଁ? ଆମେ ଟେଷ୍ଟ କରିଥିଲୁ ସେନେ। ଆଜ୍ଞା, ଟେଷ୍ଟ କରିଥିଲୁ। ହଁ। ଆପଣ ଦେଖନ୍ତୁ, ଇଏ ହଉଛି ପୋଲିଂ ଷ୍ଟେସନ ଭିତର ଦୁରୁସ୍। ଇଏ ଗୁଟେ 222 ନମ୍ବର ବୁଥର ଦୁରୁସ୍, ଯେନ୍ ଯାହା ଇନଷ୍ଟ୍ରୁମେଣ୍ଟ ଭୋଟିଂ, ଯେନ୍ତା କରି କହୁଥିଲେ ଆଜ୍ଞା, ଇଭିଏମ୍ ମେସିନ୍ ନେଇକରି ଆସିଛନ୍, ତାର ସାଙ୍ଗେ ସାଙ୍ଗେ ଆଉ ଯାହା ଯାହା ଦରକାର ସେ ସବୁ ନେଇକରି ଆସିଛନ୍। ତାପରେ ଇଠାନେ ଭୋଟର ମାନେ ଭୋଟ ଦେବେ। କେତେ ଜଣ ଭୋଟର ଇନ ଅଛନ୍ ଇ ବୁଥରେ? 661 ଜଣ। 661। ଆଜ୍ଞା। ଆଚ୍ଛା, 7 ବଜେନୁ ଭୋଟ ହେବା? 7 ବଜେରୁ 6 ବଜେ ତକ୍ ଚଲବା। ତ ଇଭିଏମ୍ ବେଲେ ଶୀଘ୍ର ସରିଯିବା ବୋଧେ? ଟିକେ ଶୀଘ୍ର ସରିବା। ନାଇଁ, ଠିକ୍ ଚଲବା ନା? ଠିକ୍ ଚଲବା। ହଁ। ଆଚ୍ଛା। ଆପଣଙ୍କ ସାଙ୍ଗେ ଗୋଟେ ଟିମ୍ରେ, ଗୋଟେ ବୁଥରେ ଜଣେ ପ୍ରିଜାଇଡିଂ ଅଫିସର, ଆପଣଙ୍କ ସାଙ୍ଗେ ପୁରା ଟିମ୍ରେ ଆଉ କେନ୍ ମାନେ ରହୁଛନ୍? ଟୋଟାଲ ଟିମ୍ରେ first polling officer, second polling officer, third polling officer, ଆଉ ଜଣେ ପୋଲିସ ସୁରକ୍ଷା କର୍ମୀ। ଆପଣଙ୍କ ଭୋଟିଂ ପ୍ରକ୍ରିୟାକେ କେନ୍ତା କରି ସୁତରପାତ୍ର ଭାବେ କରାହେବା, ହେଥିଲାଗି ପ୍ରଶାସନ ତରଫରୁ ଯେନ୍ ନିର୍ବାଚନ କମିଶନଙ୍କର ଯେନ୍ ଗାଇଡଲାଇନ ଅଛି, ସେଇ ହିସାବରେ ପୋଲିଂ ପାର୍ଟି ଆସିକରି ପହଞ୍ଚିଛନ୍। ଦେଖିପାରୁଛୁ ଗଣଘୋରାର ବୁଥ ନୁ ଯେନେ ଆପଣ ଅଛନ୍। ଯେହେତୁ ଆର୍ କିଛି ସମୟ ଆଉ ତାରୁ ପ୍ରଚାର ସରିଯିବା, ହେଥିଲାଗି ପୋଲିଂ ପାର୍ଟି ମାନେ ବୁଥ ମାନକେ ପହଞ୍ଚି ଗଲେନ। ପୁଲିସ ପ୍ରଶାସନକେ ବି ଆମେ ଦେଖୁଛୁଁ, ସେନେ ସଜାଗ ଅଛନ୍। କେନ୍ତା କରି ସୁତର ବାତର ଥି ବାଇ ଇଲେକ୍ସନଟା ସରିଯିବା, ସେ ତାର ପୁରା ପ୍ରସ୍ତୁତି ହେଇଛେ। ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ଟ୍ରେଜେରୀ ନୁ ବାହାରଲା କେତନି ପୁରନା ଗହନା। ବୌଦ୍ଧ ମ୍ୟୁଜିୟମ ନେ ଥିବାର ପୁରନା ଟ୍ରେଜେରୀ ନୁ ବାହାରିଛେ ଶହ ଶହ ବଛର ପୁରନା ଅଲଙ୍କାର। ମ୍ୟୁଜିୟମ ବାହାରେ ପଡ଼ିଥିବାର ପୁରନା ଟ୍ରେଜେରୀ ସବୁକେ ସଫା କରି ରଙ୍ଗ କରବାର କେ କଲେକ୍ଟର ଆଦେଶ ଦେଇଥିଲେ। ଆଜ୍ ଟ୍ରେଜେରୀର ତାଲା ଭଙ୍ଗା ଯାଇ ଖୁଲ୍ଲା ବେଲକେ ତାର ଭିତରୁ ଇ ଗହନା ସବୁ ବାହାରିଥିଲା। ଇତାର ଉତାରୁ କଲେକ୍ଟର ଆର୍ ଅଲଗା ମାନେ ମ୍ୟୁଜିୟମ ପରିସରରେ ପହଞ୍ଚି ତଦାରଖ କରିଥିଲେ। ତେହେରୁ ସୁନାରୀ ମାନକୁ ଡାକି ଗହନା ମାନକେ ସଫା କରାହଉଛେ। ଇ ଭିତରେ କେତନି ରୂପା ଅଲଙ୍କାର ରହିଛେ, ଘଟଣା ଜାଗାନେ ପୁଲିସ ମୁତୟନ କରାଯିବାର ସାଙ୍ଗେ ପ୍ରଶାସନିକ ଅଧିକାରୀ ମାନେ ବି ଅଛନ୍। ବିଦ୍ୟା ହେଇକରି ପଡ଼ିଛେ ସଂରକ୍ଷିତ ଜଙ୍ଗଲ। ଶହ ଶହ ଏକର ଜଙ୍ଗଲ କାଟି କରି ପକଉଛନ୍ ଚାଷ ଜମି। ଜଙ୍ଗଲକେ ପୁଛି ଦେବାର୍ ନେ ଲାଗିଛନ୍ କିଛି ବଦମାସ ଲୋକ୍। ଗଛ କାଟଲା ଉତାରୁ ପ୍ରମାଣ ନଷ୍ଟ କରବା ଲାଗି ଲାଖ ଲାଖ ଟଙ୍କାର କାଠ ମାନକେ ଯେ ପୁଡ଼େଇ ଦଉଛନ୍। ହେଲେ ବନ ବିଭାଗ ପାସେ କେନ୍ସି ଖବର ନାଇଁ। ଗୁଟେ ଆଡ଼େ ଜଙ୍ଗଲ ବଢ଼ାବା ଲାଗି କୋଟି କୋଟି ଟଙ୍କା ଖର୍ଚ୍ଚା କରି ଯୋଜନା ହଉଛେ, ଆର ଆଡ଼େ ସଚେତନତା ଅଭାବ ଆର୍ ଠିକନା କାର୍ଯ୍ୟାନୁଷ୍ଠାନ ନାଇଁ ହେବାନୁ ସଫା ହଉଛେ ଏକର ଏକର ଜଙ୍ଗଲ ଜମି। ଦେବଗଡ଼ ଜିଲ୍ଲାନୁ ଦେଖମା ଇ ରିପୋର୍ଟ। ଜଙ୍ଗଲ ଡଙ୍ଗର ଥି ଭର୍ତ୍ତି ଦେବଗଡ଼ ଜିଲ୍ଲା। ଜିଲ୍ଲାନେ ପାଖାପାଖି 54% ଭାଗ ଜଙ୍ଗଲ ଜମି। ହେଲେ ଏ ଜଙ୍ଗଲ ଇହାଦେ ମାଫିଆଙ୍କର କବଜାନେ। କିଛି ଲୋକ୍ ନିଜର କାମ ହାସଲ କରବା ଲାଗି ସଂରକ୍ଷିତ ଜଙ୍ଗଲକେ କାଟି ଦଉଛନ୍। ଖାଲି ସେତ୍କି ନାଇଁ ସେ, ଚାଷ ଜମି କରବା ଲାଗି ଶହ ଶହ ଏକର ଜଙ୍ଗଲ ଜମି ପୁରା ବରବାଦ ହେବାନେ ଲାଗିଛେ। ବାରକୋଟ ବନାଞ୍ଚଳ ପାଉଡ଼ି ପାଙ୍ଗୁଲି ସଂରକ୍ଷିତ ଜଙ୍ଗଲ ଇହାଦେ ପୁରା ସଫା ହେଇଗଲାନ। 2 ମାସ ତଲେ ଯେନେ ଦାମକିଆ ଗଛ ମାନେ ଭର୍ତ୍ତି ଥିଲା, ଆଜ୍ ସେହି ଜାଗା ପୁରା ମରୁଭୂମି ମେତାର ଦିଶୁଛେ। ଇଠାନେ ପାଖାପାଖି 5000 ଦାମକିଆ ଗଛ କାଟି ଦେଇଥିବାର ଅଭିଯୋଗ ହେଇଛେ। ଏନେକରି ବନ ବିଭାଗ ତୁନ ପଡ଼ିଥିଲା ବେଲେ ଚାଷ ଜମି ନାଇଁ ଥିବାନୁ ଜଙ୍ଗଲ କାଟୁଥିବାର କଥାକେ ମାନିଛନ୍ ସ୍ଥାନୀୟ ଲୁକେ। ଇ ଯେତେ ଖୁଟା କେଚରା ମେଚରା ଥିବ, ହେରା ଠୁଳେଇ କରି ନିଆଁ ଜାଳୁଛୁଁ। ରେଞ୍ଜର ଆଉ ଫରେଷ୍ଟ ଆଜ୍ଞା ଆସିଥିଲେ। କେବେ? ମଝିରେ ଏଇ ବାଉଁଶ କାମ ଆମର ଚାଲିଥିଲା ଟାଇମରେ ଆସିଥିଲେ ଆଜ୍ଞା। ଏଇଟା କେସ୍ ଚାଲବ ବୋଲିକରି କହୁଥିଲେ। କେସ୍ ଚାଲଲା ତ ହେଟୁ କିଡ଼ା ଝାମେଲା ଫାମେଲା ହେଲେ କେସ୍ କାଟଲେ କି ନାଇଁ ଆମେ ଜାଣିନି ଆଜ୍ଞା। ଏତେ ଜଙ୍ଗଲ କ୍ଷୟ, ଏତେ ଗଛ କାଟି ଦେଉଛନ୍ତି, ଯୋଉଟାକି ଦେଖିଲେ ବି ଆମକୁ ମାନେ ଦୁଃଖ ଲାଗୁଛି। ଆଉ ତା ଉପରେ ସେ ଫରେଷ୍ଟ ବାଲାଙ୍କର କେହି, ସବୁ ଅବହେଳା କରୁଛନ୍ତି, ଜାଣି ଶୁଣିକି ମାନେ ଚୁପଚାପ ହେଇକି ରହିଯାଉଛନ୍ତି। ଦେବଗଡ଼ ଜିଲ୍ଲାର ଭିତରିଆ ଇଲାକାନେ ବନ ବିଭାଗର ନଜର ନାଇଁ ପଡ଼ବାର୍, ଯାହା ଲାଗି କିଛି ଲୋକ୍ ଇତାର ଫାଇଦା ଉଠେଇ ଜଙ୍ଗଲ କାଟି ଚାଷ ଜମି ବନଉଛନ୍। ଆର୍ ସେହି ଜମିନେ ମାଣ୍ଡିଆ, ବାଜରା, ଗୋଡ଼ା ଧାନ, ମକା, ଗଙ୍ଗେଇ ମେତାର ସବୁ ଚାଷ ହଉଛେ। ବନ ବିଭାଗର ନାକ ତଲେ ଦାମକିଆ ଗଛ ମାନକେ ଜଙ୍ଗଲୁ କାଟି ପ୍ରମାଣ ନଷ୍ଟ କରବା ଲାଗି ନିଆଁ ଲଗେଇ ଦିଆ ହଉଛେ। ହେଲେ ବିଭାଗୀୟ ବାବୁଙ୍କର ଖାମଖିଆଲି ଲାଗି ଏନ୍ତା ଜଙ୍ଗଲ ବରବାଦ ହେଉଥିବାର ଅଭିଯୋଗ କରିଛନ୍ ଲୁକେ। ଆର ଆଡ଼େ ତଦନ୍ତ କରି କାର୍ଯ୍ୟାନୁଷ୍ଠାନ ନିଆଯିବା ବୋଲି ଡିଏଫ୍ଓ କହିଛନ୍। କେବଳ ପାଚେରୀପାଣି, ବାଲିଡିହି ନୁହେଁ, ଦେବଗଡ଼ ଜିଲ୍ଲାର ଅନେକ ସଂରକ୍ଷିତ ଜଙ୍ଗଲ ଉପରେ, ଜଙ୍ଗଲରେ ଜଙ୍ଗଲ ମାଫିଆମାନଙ୍କର କୋପଦୃଷ୍ଟି ପଡ଼ିଛି। ବହୁ ଜଙ୍ଗଲ ବର୍ତ୍ତମାନ କ୍ଷୟ ଘଟୁଛି। ପାଚେରୀପାଣିରେ ମଧ୍ୟ ବହୁ ଭାବରେ ଜଙ୍ଗଲ ନଷ୍ଟ ହେଇଛି। କିଛି ଆମର ଯେଉଁ ଅଛି ରେଭିନ୍ୟୁ ଫରେଷ୍ଟ, ତାଙ୍କ ଯେଉଁ ଭେରିଫିକେସନ୍ ଚାଲିଛି। କାଲି ଆମର ରେଭିନ୍ୟୁ ଡିପାର୍ଟମେଣ୍ଟର ଷ୍ଟାଫ୍ ଆଉ ଆମର ଷ୍ଟାଫ୍ ମିଶିକି ଆରମ୍ଭ କରିଦେଇଛନ୍ତି। ଆଉ ତାପରେ ଯେଉଁ ଗଛ କଟା, ସେ ପୋଡ଼ୁ କଲ୍ଟିଭେସନ୍ ପାଇଁ ଯେଉଁ ଚାଷ କରିବା ପାଇଁ ଯେଉଁ ଲୋକ ଯେଉଁ ପ୍ରିଭିୟସଲି ବି ଯେଉଁ ସେ ମାନେ ଯେଉଁ ଅଛି ଗଛ କଟା କରୁଛନ୍ତି, ସେ ତାଙ୍କ ପାଇଁ ଏବେ ଆମର ଏନକ୍ୱାରି ଚାଲିଛି। ଆଉ ଏନକ୍ୱାରି ପରେ ଆଜ୍ ପର୍ ଦ ରୁଲ୍ ଯେଉଁ ଅଛି ଆକ୍ସନ୍ ନିଆଯିବ। ଦେବଗଡ଼ନୁ ସିଦ୍ଧାର୍ଥ ଗୁରୁଙ୍କ ରିପୋର୍ଟ, ଓଟିଭି। ଷ୍ଟିଲ୍ ସିଟିନେ ଲୁକ୍କୁ ଘାରିଛେ ପାଏନ୍ ସମସ୍ୟା। ରାଉରକେଲାର ଭିନ୍ ଭିନ୍ ଜାଗାନେ ଇହାଦେ ଖରା ଲାଗି ଲୁକେ ବନେ ହଇରାଣ ହଉଛନ୍। ଇ ବଛର ଏପ୍ରିଲ 1 ତାରିଖ ଦିନ ଟିମ୍ବର କଲୋନୀନେ ବସିଥିଲା ଓଭରହେଡ୍ ଟ୍ୟାଙ୍କ, ଯାହାର କ୍ଷମତା 2.5 ଲାଖ ଟନ୍ ହେବା। ହେଲେ ଉଦ୍ଘାଟନ ହେଲା ଦିନୁ ପାନିର ଦେଖା ସାକ୍ଷାତ ନାଇଁ। ମ୍ୟୁନିସିପାଲିଟି ତରଫୁ ଟିମ୍ବର କଲୋନୀ ଆର୍ ଆଖର ପାଖର ବସ୍ତିର ପାଖାପାଖି 60ନୁ 80ଟା ସିଣ୍ଟେକ୍ସ ପାଏନ୍ ଟାକି ବସିଛେ, ହେଲେ ସେଥି ଭିଲ୍ ପାଏନ୍ ନାଇଁନ। କମିଶନର କହିଛନ୍, ଆଏବାର 15 ଦିନ ଭିତରେ ପାଏନ୍ ସମସ୍ୟାର ସମାଧାନ ହେବା। ତାରିଖଠାରୁ ଉଦ୍ଘାଟନ ହେଲା ଦିନଠୁ ସେ ଯାହା ଅଳ୍ପ ବହୁତ ମିଳୁଥିଲା, ଏପ୍ରିଲ 1ରେ ଉଦ୍ଘାଟନ କଲା ଦିନଠୁ ଟୋଟାଲି ପାଣି ମିଳିବାର ହିଁ ନାହିଁ। ଆଉ ଯାହା ପାଣି ମିଳିଥାନ୍ତା, ସେ ଟାଙ୍କିକୁ ନ ସଫା କରି ପାଣି ଛାଡ଼ିବା ଦ୍ୱାରା ପାଇପ୍ ସବୁ ଜାମ୍ ହେଇଯାଇଛି। ପାଇପ୍କୁ ବି ୱାଶ୍ କରାହେଇନି, ବୁଝିଲେ? ମୁଁ ଏଇ ପାଖାପାଖି ବାସିନ୍ଦା ହେଇକିନା ମୋ ଘରକୁ ତ ପାଣି ଯାଉନି, ଆଉ ତ ଛାଡ଼, ଯେଉଁ ସପ୍ଲାଇ ଯାହା ହେବା କଥା ଟୋଟାଲି ନାହିଁ। ଆଉ ଆମର ଯେଉଁ ଟାଙ୍କି ସବୁ ବସିଛି, ଟାଙ୍କି ସବୁ ଖାଲି ଖାଲି ହିଁ, ମାନେ କେବେ ପାଣି ହିଁ ଢାଳୁନାହାନ୍ତି ତ, ଆଉ ଦିନେ ଢାଳେ ଦିନେ ନାହିଁ। ଆଉ ନାହିଁ ନଥିବା ଅସୁବିଧା ଆମେ ମାନେ ଭୋଗ କରୁଛୁ। ଆଉ ଜଳ ପାଇଁ ଆମେ ମାନେ ସବୁ ତରସି ଯାଉଛୁ ହେଲା। ତ ଟିମ୍ବର ଯେଉଁ ପାଣି ଟାଙ୍କି ଅଛି, ସେଟା କାମ କମ୍ପ୍ଲିଟ୍ ହେଇଗଲାଣି, ବଟ୍ ଫୁଲ୍ କମିଶନିଂ ପାଇଁ ଆଉ 10 ଟୁ 15 ଡେଜ୍ ଲାଗିବ। ସୋ ସେଇ ଇଣ୍ଟରିମ୍ ପିରିୟଡ଼ରେ ଯେହେତୁ ସମର୍ସ ଚାଲିଛି, ସେ ଏରିଆରେ ଆରାଉଣ୍ଡ 60ଟା ସିଣ୍ଟାକ୍ସ ଟାଙ୍କି ଅଛି, ଆଉ ସେ ସବୁଗୁଡ଼ାକୁ ଟ୍ୟାଙ୍କର ମାଧ୍ୟମରେ ସବୁଗୁଡ଼ା ପାଣି ଦିଆହେଉଛି। ଯେଉଁ କେତେଟା ଗ୍ରିଭେନ୍ସ ଆସିଥିଲା, ସେଗୁଡ଼ା ବି ଅନ୍ ଫାଷ୍ଟ ଟ୍ରାକ୍ ବେସିସ୍ରେ ଅଲରେଡ଼ି ରିଜଲ୍ଭ କରାହେଇଯାଇଛି। ତ ଆମେ ଆଶା କରୁଛୁ ୱିଦିନ୍ 10 ଟୁ 15 ଡେଜ୍ ଟାଙ୍କି ରେଡ଼ି ହେଇକି ଫୁଲ୍ କମିଶନ ହେଇଯିବ। ପାସ୍କେ ଆସୁଛେ ସମ୍ବଲପୁରର ପ୍ରସିଦ୍ଧ ଶୀତଳ ଷଷ୍ଠୀ ଯାତ୍ରା। ସବୁ ବଛର ମେତାର ଇ ବଛର ଭିଲ୍ ସବୁ ଯାତ୍ରା କମିଟି ନିଜ ନିଜର ଯାତ୍ରାକେ ଜାକଜମକ ଥି ମନାବା ଲାଗି ଚଲେଇଛନ୍ ପ୍ରସ୍ତୁତି। ତେବେ ନନ୍ଦପଡ଼ା, ଝାଡ଼ୁଆପଡ଼ା ଆର୍ ମୁଦିପଡ଼ା ଯାତ୍ରା କମିଟିକେ ନେଇକରି ବନିଥିବା ଜଏଣ୍ଟ କୋଅର୍ଡିନେସନ କମିଟି ତରଫୁ ଆଜ୍ ଗୁଟେ ମିଳିତ ସାମ୍ବାଦିକ ସମ୍ମିଳନୀନେ ନିଜ ନିଜର ଯାତ୍ରା ଆୟୋଜନ, ବଜେଟ୍, ସାଂସ୍କୃତିକ କାର୍ଯ୍ୟକ୍ରମ ଆର୍ ସାଂସ୍କୃତିକ ଦଲ ବାବଦେ ସୂଚନା ଦେବାର ସାଙ୍ଗେ ସଫଳ ଯାତ୍ରା ଆୟୋଜନ ଲାଗି ପ୍ରଶାସନର ସହଯୋଗ କାମନା କରିଛନ୍। 2 ବଛର କୋଭିଡ କଟକଣା ଉତାରୁ ଇ ବଛର ଢିଲ୍ ହେଇଛେ। ସେଥିଲାଗି ସମ୍ବଲପୁର ପ୍ରସିଦ୍ଧ ଶୀତଳଷଷ୍ଠୀ ଯାତ୍ରାକେ ଧୁମଧାମନେ ମନାବା ଲାଗି ସବୁ ଯାତ୍ରା କମିଟି ଲାଗି ପଡ଼ିଛନ୍। ବିହାଘର ଶୋଭାଯାତ୍ରାର ସାଂସ୍କୃତିକ କାର୍ଯ୍ୟକ୍ରମ ସବୁକେ ବନେ ଜାକଜମକ ଥି କରବା ଲାଗି ପ୍ରସ୍ତୁତି ଚଲେଇଛନ୍। ମେନ୍ ତିନଟା ଯାତ୍ରା କମିଟିକେ ନେଇକରି ବନିଥିବାର ମିଳିତ କ୍ରିୟାନୁଷ୍ଠାନ କମିଟି ଇ ବଛର ସାଂସ୍କୃତିକ କାର୍ଯ୍ୟକ୍ରମ ଉପରେ ଜୋର ଦେଇଛନ୍। ଇଥର ଯାତ୍ରା ଲାଗି ତିନଟା କମିଟି ତରଫୁ ପାଖାପାଖି 1 କୋଟି ଟଙ୍କା ହିସାବ ହେଇଛେ। ନନ୍ଦପଡ଼ା ଶୀତଳଷଷ୍ଠୀ ଯାତ୍ରା କମିଟି ତରଫୁ ଇଥର 30ନୁ 35 ଲାଖ ଟଙ୍କା ଖର୍ଚ୍ଚା ସାଙ୍ଗେ ପାଖାପାଖି 1500 କଲାକାରକୁ ସାମିଲ କରବା ଲାଗି ଯୋଜନା ରହିଛେ। ସେନ୍ତା ମୁଦିପଡ଼ା ଶୀତଳଷଷ୍ଠୀ ଯାତ୍ରାନେ ଭିଲ୍ 30ନୁ 35 ଲାଖ ଟଙ୍କାର ହିସାବ ରହିଛେ। ପାଖାପାଖି 2200 କଲାକାରକୁ ଏ ବଛର ସାମିଲ କରବା ଲାଗି ପ୍ରସ୍ତୁତି କରୁଛେ ମୁଦିପଡ଼ା ଯାତ୍ରା କମିଟି। କଳାକାର ଆସିବେ ଆମର 1200ରୁ 1500। କୋଉଠୁ ଆସିବେ? ରାଜ୍ୟ ବାହାରରୁ, ରାଜ୍ୟ ଭିତରୁ, ଜିଲ୍ଲା ଭିତରୁ ଆଜ୍ଞା। ମୁଖ୍ୟ ଆକର୍ଷଣ କ'ଣ ରହିବ? ଚାନ୍ଦି ମେଢ଼, ଚାନ୍ଦି ମେଢ଼। ଆମର 2200ରୁ 2300 କଳାକାର ସମାଗମ ଅଛେ। ଆମର ବଜେଟ୍ ଅଛେ 30ରୁ 35 ଲକ୍ଷ ଟଙ୍କା। ଆର୍ ଆମର କଳାକାର ମାନେ ଓଡ଼ିଶାର 13ଟା ଡିଷ୍ଟ୍ରିକ୍ଟନୁ ଆସୁଛନ୍, ପ୍ଲସ୍ ଇଣ୍ଡିଆର ସାତଟା ଷ୍ଟେଟ୍ନୁ ଆସୁଛନ୍। ଇ ବଛର ଝାଡ଼ୁଆପଡ଼ା ଶୀତଳଷଷ୍ଠୀ ଯାତ୍ରା କମିଟି ତରଫୁ କିଛି ନୂଆ ଦେଖବାର୍କେ ମିଲବା। ଯାତ୍ରାନେ ଓଡ଼ିଶା ସାଙ୍ଗେ ଅଲଗା ପାଞ୍ଚଟା ରାଇଜୁ ମୋଟ 1900 ଜନ କଲାକାର ଝାଡ଼ୁଆପଡ଼ା ଶୀତଳଷଷ୍ଠୀ ଯାତ୍ରା ଥି ସାମିଲ ହେବେ। ଯାତ୍ରା ସମୟାନେ ଦରକାର ହିସାବେ ପାଏନ୍ ବ୍ୟବସ୍ଥା କରବା ଲାଗି ପିଏଚଡି ବିଭାଗକେ କୁହାହେଇଥିଲା ବେଲେ ଯୁଗଲ ଦର୍ଶନ ଶୋଭାଯାତ୍ରା ଦିନ ଦର୍ଶକମାନଙ୍କର ଉପରେ ପାଏନ୍ ସ୍ପ୍ରେ କରବା ଲାଗି ସମ୍ବଲପୁର ମହାନଗର ନିଗମକେ ଭିଲ୍ ଜନେଇ ଦିଆହେଇଛେ ବୋଲିକରି କମିଟି ତରଫୁ କୁହାହେଇଛେ। ତେବେ ଇଥର ତିନଟା ପଡ଼ାର ଆଲତି ଆର୍ ଶୋଭାଯାତ୍ରା ଅଧା ଘଣ୍ଟା ଗ୍ୟାପ୍ନେ ମୂଲ ହେବା ବୋଲି ସୂଚନା ରହିଛେ। ମିଳିତ କ୍ରିୟାନୁଷ୍ଠାନ କମିଟି, ଯେନ୍ଟାକି ଆପଣ କହିଲେ, ଗରମ ଟେମ୍ପରେଚର ବେଶୀ ଅଛେ ଏଥର। ଏଇ ଟେମ୍ପରେଚର 15 ବରଷ, 10 ବରଷ ଆଗରୁ ବି ହେଇଥିଲା। ସେଟା ଆମେ ପିଏଚଡି ବାଲାକୁ ଅନୁରୋଧ କରିଛୁ, ପାନି ବ୍ୟବସ୍ଥା ବଡ଼ ଆକାରେ କର ସବୁ ଜାଗାତେ। ମ୍ୟୁନିସିପାଲିଟିକି ଆମେ ଅନୁରୋଧ କରିଛୁ, ପାଣି ସ୍ପ୍ରେ କର। ଜିଲ୍ଲାପାଳକୁ ବି ଆମେ ଅନୁରୋଧ କରିଛୁ। ଆଏଲା ଜୁନ୍ ମାସ 4 ତାରିଖ ଦିନ ଶିବ ପାର୍ବତୀ ବିହାଘର ହେବା। 5 ତାରିଖ ରାତିନେ ବାହାରବା ନବବିବାହିତ ଦେବଦମ୍ପତିଙ୍କର ଯୁଗଲ ଦର୍ଶନ ଶୋଭାଯାତ୍ରା। ସମ୍ବଲପୁରନୁ କ୍ୟାମେରା ପର୍ସନ ରଞ୍ଜନଙ୍କର ସାଙ୍ଗେ ସଞ୍ଜୟ କୁମାର ଜେନା, ଓଟିଭି। ଏବାର କାଲକେ ସାବିତ୍ରୀ ଉଆଁସ ବ୍ରତ ଲାଗି ଜମୁଛେ ପୂଜା ବଜାର। ପୂଜା ଲାଗି 21 ରକମର ଫଲମୂଲ ଦରକାର ହେଉଥିଲା ବେଲେ ବଜାରେ ନିଜର ମନପସନ୍ଦର ଫଲ ଘିନି ନଉଛନ୍ ଲୁକେ। ସମ୍ବଲପୁର ଜିଲ୍ଲା କୁଚିଣ୍ଡାନେ ବସିଛେ ଫଲମୂଲର ପସରା। ଧାଡ଼ିକେ ଧାଡ଼ି ସଜେଇ ହେଇଛେ କେତନେ କେତେ ଜଙ୍ଗଲି ଫଲ୍। ବଜାରେ ଲାଲ ଅଲତା ସାଙ୍ଗେ ଚୁଡ଼ିଆର ବ୍ରତ ଭିଲ୍ ମିଲୁଛେ। ସଧବା ମହିଲାମାନେ ସ୍ୱାମୀର ଲମ୍ବା ଆୟୁଷ ଲାଗି ବ୍ରତ ମନଉଥିଲା ବେଲକେ ବଜାରୁ ଚାହିଦା ହିସାବେ ପୂଜା ସାମାନ ଘିନୁଛନ୍। ସେନ୍ତା ସୁବର୍ଣ୍ଣପୁର ଜିଲ୍ଲା ସାଙ୍ଗେ ବିନକା ସହରେ ଭିଲ୍ ସାବିତ୍ରୀ ଉଆଁସ ଲାଗି ବଜାର ବସିଛେ। ମହିଲାମାନେ ପୂଜାଥି ଲାଗୁଥିବାର ସାମାନ ଘିନି ନଉଛନ୍। ଆର୍ ଆଡ଼େ ନୂଆପଡ଼ା ଜିଲ୍ଲା ଖଡ଼ିଆଲନେ ଭିଲ୍ ସାବିତ୍ରୀ ବ୍ରତ ଲାଗି ବଜାର ବସିଛେ। ପୂଜା ଲାଗି ବଜାରେ ଫଲମୂଲର ରେଟ୍ ଅଏତକା ଥିବାର କହିଛନ୍ ଲୁକେ। ସବୁ ଫଲମୂଲ କିନା ହଉଛି ଏଇନେ। ଜଙ୍ଗଲ ଦ୍ରବ୍ୟ ସବୁ ଫଲମୂଲ ଅଛି, ଇନୁ ବସିଛି, ଆମେ ସବୁ କିନୁଛୁ। ଆଉ ଟିକେ ଦାମ ଟିକେ ବେଶୀ ଅଛି, ହେଲେ ବି ପୂଜା ଲାଗି ସବୁ ଫଲମୂଲ ସବୁ ଅଛି ଆଉ କିନା ଚାଲିଛି ଆଉ। ସମ୍ବଲପୁର ଜିଲ୍ଲା କୁଚିଣ୍ଡା ଖଣ୍ଡକୋଟା ଠାନେ ବାମଡ଼ା ଅଞ୍ଚଳ ପତ୍ରାପାଲି ଗ୍ରୁପ ତରଫୁ ତୈଳିକ ବୈଶ୍ୟ ସମାଜର ସୁବର୍ଣ୍ଣ ଜୟନ୍ତୀ ମହୋତ୍ସବ ଆର୍ ସାଧାରଣ ସଭା ହେଇଛେ। ସମ୍ବଲପୁର, ଝାରସୁଗୁଡ଼ା, ସୁନ୍ଦରଗଡ଼ ଆର୍ ଦେବଗଡ଼ ଜିଲ୍ଲାକେ ନେଇକରି ହେଇଥିବାର ବାମଣ୍ଡା, ଜୟପୁର, ଗାଙ୍ଗପୁର ଆର୍ ବଣେଇର ଉତ୍ତର ଉତ୍କଳ 550 ଘରର କାର୍ଯ୍ୟକ୍ରମ 2 ଦିନ ଧରିକରି ହେଇଥିଲା। ଇ ଅବସର ଥି ଶହ ଶହ ମହିଳା କଲଶ ଶୋଭାଯାତ୍ରା କରି ଗାଁ ବୁଲିଥିଲା ବେଲକେ ସାମାଜିକ ପତାକା ଉତ୍ତୋଳନ, ଇଷ୍ଟଦେବ ଗଣେଶଙ୍କର ପୂଜା ଉତାରୁ ଦୀପ ଜାଲବାର ସାଙ୍ଗେ ସୁବର୍ଣ୍ଣ ଜୟନ୍ତୀର ଶୁଭ ଉଦ୍ଘାଟନ କରିଥିଲେ। କାର୍ଯ୍ୟକ୍ରମନେ ଜାତି ସମାଜର ହଜାର ସଂଖ୍ୟାରେ ମହିଳା ଲୋକ ଯୋଗ ଦେଇଥିଲା ବେଲକେ ସାମାଜିକ ରୀତିନୀତି, ଚାଲିଚଲନ ଆର୍ ନାରୀ ସଶକ୍ତିକରଣ ଉପରେ ଆଲୋଚନା ହେଇଥିଲା। ଏଥିରେ ଆମର ସମାଜର ବିଭିନ୍ନ ପ୍ରକାର ଯେଉଁ ଲୋକଙ୍କର ସୁବିଧା କରିବା ପାଇଁକି, ମହିଳାମାନଙ୍କର ଉନ୍ନତି କରିବା ପାଇଁକି ଏବଂ ମହିଳାମାନଙ୍କର ଯେଉଁ ନ୍ୟାର୍ଯ୍ୟ ଦାବି ଅଛି ତାକୁ ଉତ୍ସାହିତ କରିବା ପାଇଁ ଆଜି ସୁବର୍ଣ୍ଣ ଜୟନ୍ତୀରେ ଆମେ ସମସ୍ତଙ୍କୁ ଡାକି ସାଫଲ୍ୟମଣ୍ଡିତ କରିବା ପାଇଁ ଚେଷ୍ଟା କରୁଛୁ। କାର୍ଯ୍ୟକ୍ରମ ମହିଳା ସଶକ୍ତିକରଣ ସମ୍ବନ୍ଧରେ ଆଉ ମହିଳାମାନଙ୍କୁ କିଛି ଆମେ ଉଦ୍ବୋଧନ ଦେବାର କାର୍ଯ୍ୟକ୍ରମ ରହିଛି। ଆଉ ମହିଳାମାନଙ୍କର ମଧ୍ୟରେ ଆମର ବି ଲୁକାୟିତ ହେଇକିରି ଯେଉଁ ତାଙ୍କର ଶକ୍ତି ଅଛେ, ସେ ଶକ୍ତିକୁ ଆମେ ଆଜି ବାହାର କରିବାର ଲାଗି ପ୍ରଚେଷ୍ଟା।